ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ୱେଲକମ୍ କରୁଛେଁ ମୋର୍ ବ୍ଲଗ୍‌କେ। ତ ଆଏଜ୍ ଆମେ ଯାଉଛୁଁ ବାମରାକେ, କାଏଁ କି ଗୁଟେ ପ୍ରମୋସନ୍‌ଟେ ଅଛେ ଦୁକାନର, ଫର୍ନିଚର୍ ଦୁକାନର। ତ କେନ୍ତା କେନ୍ତା କର୍ମୁ, କାଣା କର୍ମୁ ଯେ ମୁଇଁ ତମକେ ଦେଖାବି ସବୁ। ଲାଷ୍ଟ ତକ୍ ଦେଖ। ଆଉ ମୋର୍ ପର୍ସ ଦେଖ। ତ ମୁଇଁ ଆଉ କ୍ରିସ୍ ଯାଉଛୁଁ। ବ୍ଲଗ୍‌ରେ ମୁଇଁ ତମକେ ସବୁ ଦେଖାବି। ଆରେ ମୋର୍ ଡ୍ରାଇଭର ଇନେ ରେଡ଼ି ଅଛେ ଯିବାର୍ ଲାଗି। ତ ଆମର୍ ଯାନବାହନ ଥି ଯାଉଛୁଁ। ସାଙ୍ଗମାନେ, ଆମେ ଗଲୁ ଗଲୁ ଆଉ ଆମକେ ଫାଟକ୍ ଛେକି ଦେଇଥିଲା। ଆଉ ଏନେ ଦେଖି ପାରୁଥିବ, ଏଡ଼େ ବଡ଼୍ ଗଛଟେ ଅଛେ, ଲେକିନ୍ ଏଖେନ୍ ସବୁ ପତର୍ ଝଡ଼ି ଯାଉଛେ। ତାରପରେ ଆମେ ବାହାରି ଗଲୁ ବାମରା। ଇ ବର୍ଷ ଖରା ବହୁତ ହେବା ସାଙ୍ଗମାନେ, ଦେଖୁଛ ଏଖନୁ କେତେ ଖରା ଦେଲାନ, ଥଣ୍ଡା ମାସ ନିହା ଯାଏ ଆଉ ଭି। ଆଉ ଖରା ତ ଖରା, ଫିର୍ ହାୱା ଯେନ୍ ଆମେ ସ୍କୁଟି ଥି ଯାଉଥିନୁ ଯେ ହାୱା ଯେନ୍ ଦଉଥିଲା ଯେ, ଏକ୍ଚୁଆଲି ଇ ମୌସମ ଲେକିନ୍ ମଜା ଲାଗ୍ସି, କାଏଁ କି ଥଣ୍ଡା ନି କି ଖରା ନି କି ବର୍ଷା ନି, ମିଡ଼ିୟମ୍ ଥିସି ସବୁଟା, ହେଥିଲାଗି ଭଲ୍ ଲାଗ୍ସି। ସାଙ୍ଗମାନେ, ଦେଖିପାରୁଥିବ ଆମେ ଫର୍ନିଚର ଦୁକାନ ପହଞ୍ଚି ଗଲୁ, ଆଉ କେତେ ସୁନ୍ଦର ସୁନ୍ଦର ସାମାନ ଅଛେ। ଯଦି କାହାର କାହାର ବିହା ହଉଛେ କି କାହାର ଘର ପାଖର ବି ବିହା ହଉଛେ ବୋଲେ କହବ, ଆଉ ମୋର୍ ଇନଷ୍ଟାରେ ଦେଇ ଦେଇଛେଁ କେନ୍ ଜାଗା ହେ ଏଟା ଆଉ କେନୁ ନେବ ଯେ, ତ ତମେ ମାନେ କଣ୍ଟାକ୍ଟ କରି ପାରବ। ହେନର୍ କାମ୍ ସାରିକିନା ମୁଇଁ ଆଉ କ୍ରିସ୍ ବାହାରି ଗଲୁ ଗୁପଚୁପ୍ ଖାଇବାର୍ ଲାଗି, କାଏଁ କି ଭୋକ୍ ବି ଲାଗୁଥିଲା ଆଉ ସକାଲୁ ଜଷ୍ଟ ଖାଲି ନାସ୍ତା କରିଥିନୁ ଆଉ ଦୁଇପହର ହେଇଯାଇଥିଲାନ, ତ ଆମେ ଭାତ୍ ବି ନି ଖାଇଥାଇ, ହେଥିଲାଗି ଟିକେ ଗୁପଚୁପ୍ ଖାଇ ପକାଲୁ। ମତେ ଦେଖ କେନ୍ତା ଗୁପଚୁପ୍ ଖାଉଛେଁ ଯେ, ଆଉ ଯେନ୍ ଡ୍ରେସଟା ପିନ୍ଧିଛେଁ ଆଉ ସେ ତାର୍ ଚୁନିଟା ଯେନ୍ତା ଧରିଛେଁ ଯେ ପୁରା ମହାରାନୀ ବାଲା ଫିଲ୍ ହଉଛେ। ଆଉ ଭିଡ଼ିଓ ଥି ବି କେତେ ସୁନ୍ଦର ଦିଶୁଛେଁ କି ନି, କମେଣ୍ଟରେ କହ। ତାରପରେ କ୍ରିସ୍‌କେ କହେଲି, ଆସିଛୁଁ ବୋଲେ ଚଲ୍ ଟିକେ ବୁଲିକିରି ଆସ୍ମା। କାଏଁ ଯେ କି ସେ ଲମତି ମନ୍ଦିର୍ ନି ଦେଖିଥି, ଆଉ ମୁଇଁ ମୋର୍ ସାଙ୍ଗମାନଙ୍କର୍ ସାଙ୍ଗେ ଯାଇକିରି ଏକ୍ଚୁଆଲି ମନ୍ଦିର୍ ଦେଖିଥିଲି, ବେଲେ ତାକେ ମୁଇଁ ବୁଲାବାର୍ ଲାଗି ନେଇଥିଲି, ଲେକିନ୍ ମୁଇଁ ବି ଭୁଲି ଯାଇଥିଲି କେନ୍ତା ଯିସନ୍ ବୋଲିକିରି। ହେଲେ ବି ସିଧା ରାସ୍ତା ଯିସନ୍‌ଟା ମତେ ୟାଦ୍ ଥିଲା, ହେଥିଲାଗି ଚଲ୍ ସିଧା ନେ କହିକିରି ସିଧା ପଲେଇ ଗଲୁ ଆମେ ଲମତି ମନ୍ଦିର୍। ପାରୁଥିବ ସାଙ୍ଗମାନେ, ଆମେ ମନ୍ଦିର୍ ଭିତରେ ଏଣ୍ଟ୍ରି କରି ସାରଲୁ ନ, ଆଉ ଏନେ ଫାର୍ଷ୍ଟ ବଜରଙ୍ଗବଲୀର ମନ୍ଦିରଟେ ଆଏସି। ତ ଚଲ ସଭେ ମୋର୍ ସାଙ୍ଗେ କହ, ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ବଜରଙ୍ଗବଲୀ। ସାଙ୍ଗମାନେ, ଦେଖିପାରୁଥିବ ଏନେ କୁଡ଼ି କୁଡ଼ା ଦେଇଛନ୍, କାଏଁ ଯେ କି ଇନେ ସାୟଦ୍ ରାସ୍ତା ବନାବେ, ହେତେବେଲେ ଭଲ୍ ରାସ୍ତା ନି ଥେଇ। ଆଉ ମନ୍ଦିରଟା ଦେଖିପାରୁଥିବ କେତେ ସୁନ୍ଦର ହେଇଛେ ପୁରା, ଆଉ ପୁରା ଶାନ୍ତି ଲାଗୁଥିଲା ଜାଗାଟେ ଭି। ମୋର୍ ଭିଡ଼ିଓକେ ଦେଖୁଛ ଇ ଗାଁ ପାଖର୍ କି ଗାଁର ଭି, ତ ସରି, ମୁଇଁ ତମକେ ମାନକେ ନି କହି ଆଉ ଯାଇଥିଲି ମନ୍ଦିରକେ। କାଏଁ ଯେ କି ଯଦି କହିଥିଲେ ତମେ ମାନେ ବି ଭେଟ୍ ହେବାର୍ ଲାଗି ଆସିଥିତ ମୋର୍ ସାଙ୍ଗେ, ଭଲ୍ ଲାଗିଥିତା। ଲେକିନ୍ ଆମେ ଏକ୍ଚୁଆଲି ଅଚାନକ୍ ଗଲୁ ବେଲେ ମୁଇଁ କାହାକେ କହି ନି ପାରଲି କି ଷ୍ଟୋରି ବି ଦେଇ ନି ପାରଲି। ଚଲୋ ସାଙ୍ଗମାନେ, ଏଖେନ୍ ଭଗବାନଙ୍କର୍ ଦର୍ଶନ କର୍ମା। ସାଙ୍ଗମାନେ, ମୁଇଁ ଅଚାନକ୍ ପୁରା ଦେଖଲି, ଯେନ୍ତା ଲାଗଲା କି ପୁରା ଶିବ ଭଗବାନ ପୁରା ବସିଛନ୍ ଟାଇପ୍‌ର। କାଏଁ ଯେ କି ମାନେ ମୁଇଁ ଯେତିକି ବି ମନ୍ଦିର୍ ଗଲିନ, ଶିବ ମନ୍ଦିର୍, ପୁରା ଏନ୍ତା ଶିବ ଭଗବାନ ଏନ୍ତା ବସିଥିସନ୍‌ଟା ପୁରା ନି ବନେ ନା, ସବୁନେ ଖାଲି ତାଙ୍କର୍ ଲିଙ୍ଗ ଖାଲି ବନେଇଥିସନ୍। ଲେକିନ୍ ଇନେ ମୁଇଁ ପୁରା ଅଚାନକ୍ ଦେଖଲି କି ଶିବ ଭଗବାନ ବି ବସିଛନ୍ ବାଲା ବନେଇଛନ୍ ମୂର୍ତ୍ତି, ମାନେ ଏତେ ଖୁସ୍ ଲାଗଲା ଆଉ ପୁରା ଲାଗଲା କି ଯେନ୍ତା କି ସତରେ ଶିବ ଭଗବାନ ବସିଛନ୍ ବାଗିର୍। ଚଲୋ ସାଙ୍ଗମାନେ, ଏଖେନ୍ ସବକନୁ ବଡ଼୍ ମୂର୍ତ୍ତି ଦେଖାବି, ଯେନ୍ତେ କି ଶିବ ଭଗବାନ ଆଉ ମା ପାର୍ବତୀ ଗୁଟେ ମୂର୍ତ୍ତିରେ ବନା ହେଇଛେ। ଏତେ ସୁନ୍ଦର ଲାଗୁଛେ ମୂର୍ତ୍ତିଟା ଆଉ ବହୁତ ବଡ଼ଟେ ବନା ହେଇଛେ, ହେଟା ତମକେ ମୁଇଁ ଦେଖାବି, ଚଲୋ। ସାଙ୍ଗମାନେ, ଏଖେନ୍ ଶିବରାତ୍ରି ଆସୁଛେ ଆଉ ଇ ଜାଗାକେ ଜରୁର ଆସବ ଆଉ ଦର୍ଶନ କରିକିରି ଯିବ। ବହୁତ ସୁନ୍ଦର ଜାଗା ଅଛି ଆଉ ଆସିଲେ ତମର ମନ ବି ଶାନ୍ତି ଲାଗ୍ବା। ମୁଇଁ ତ ଆସିକିରି ଯାଇ ସାରଲିନ, ତମେ ମାନେ ପଲେଇ ଆସବ। ମନ୍ଦିରର ସାଇଡ୍ ଆଡ଼େ ଦେଖିପାରୁଥିବ କେତେ ସୁନ୍ଦର ପୋଖରୀଟେ ବି ଅଛି। ମାନେ ତମେ ଯଦି ନି ଗାଧିକିରି ବି ଆସିଥିବ ନା, ଏନେ ଗାଧିକିରି ଆରାମସେ ପୂଜା କରିପାରବ। ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ। ଆହାଦେ ଆମର୍ କ୍ରିସ୍ ବାନ୍ଦରକେ ଦେଖ, ଏନେ ଠିଆ ହେଇଛେ ଯାଇକିନା। ମୁଇଁ ଏକ୍ଚୁଆଲି ତଲ୍ ଆଡ଼େ ଉତରବି କହୁଥିଲି, ଲେକିନ୍ ଉତରି ନି ପାରଲି, କାଏଁ କି ମୁଇଁ ଟିକେ ରିଲ୍ସ ବି ବନାବାର୍ ଥିଲା ନା। ତାରପରେ ସାଙ୍ଗମାନେ, ମୁଇଁ ଆଉ କ୍ରିସ୍ ରିଲ୍ସ ବନାଲୁ, ଆଉ ଭାତ୍ ବି ନି ଖାଇଥି ଦୁଇପହର ଥି ବେଲେ ଭୋକ୍ ଲାଗୁଥିଲା ବେଲେ ଜଲ୍ଦି ଘର୍ ପଲେଇ ଆସ୍ନୁ। ତ ସାଙ୍ଗମାନେ, ଆମେ ଘର୍ ପହଞ୍ଚି ସାରଲୁନ, ମା'କେ ବି ଦେଖି ପାରୁଥିବ। ଆଉ ବ୍ଲଗ୍‌କେ ବେଶୀ ଲମ୍ବା ନି କରୁଁ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ ନେକ୍ସଟ ବ୍ଲଗ୍‌ରେ ଫିର୍ ସେ ଦେଖାମା। ଟାଟା, ବାଏ ବାଏ। ବା, ମୁଟିକା। କାଁ ଦିଶୁଛି କଥା।